ହାଇ ଫ୍ରେଣ୍ଡସ୍, ଇଟା ଦେଖୁନ୍, ଆମର୍ ଗାଁକେ ଆନିଛନ୍ ଓଟ୍ ବୁଲାବାର୍ ଲାଗି। ତ ଇନେ ନନି ଛୁଆକେ କହେଲି ମୁଇଁ, ଇଟା ଟାଇମ୍ ହେଇଯାଉଥିଲା 9:30 ପାଖାପାଖି ସକାଲୁ। ତ ନନି ଛୁଆକେ କହେଲି ଚାଉଲ୍ ଟିକେ କି ଧାନ୍ ଯେନ୍ଟା ବି ଦେସନ୍ ଦେଇଦେ, ଆଉ ପଇସା କିଛି ଦେଇଦେ କହେଲି। ଆଉ ଓଟ୍ ଆନିଛନ୍ ଆଉ ଘୋଡ଼ା ଆନିଛନ୍। ତ ଘୋଡ଼ା ଛୋଟ୍ଟା ଘୋଡ଼ା ଅଛେ, ବହୁତ ବଢ଼ିଆ କ୍ୟୁଟ୍ ସା, ମତେ ବହୁତ ବଢ଼ିଆ ଲାଗଲା। ଆଉ ଇନେ ଦେଖୁନ୍, ଦେଖୁଛନ୍ ଛୁଆମାନେ। ଲଡ୍ଡୁ ବାଘ ଦିଶୁଛି। ବାଘ। ପାସେ ଥା। ଯା ରେ ଯା, ପାସକେ ଯା। ଘୋଡ଼ା କି? ମୋର୍ ଜନିଆ, ବିଲକୁଲ ଯା। ମୋର୍ ଜନିଆ। ମୋର୍ ଜନିଆ। ମୋର୍ ଜନିଆ। ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଇଟା ଇଭିନିଂ ଟାଇମ୍‌ର ବ୍ଲଗ୍ ବନଉଛେଁ ମୁଇଁ, କାଏଁ କହିଲେ ସକାଳ ବେଲେ ମତେ ବିଲକୁଲ ବି ଟାଇମ୍ ନି ମିଲଲା। ଆଉ ଏଇଟା ଇଭିନିଂରେ ମୁଇଁ ବନଉଛେଁ, କାଏଁ କହିଲେ ଦେଖୁନ୍, ଧାନ୍ ଥିଲା, ଧାନ୍ ସବୁ ଶୁଖାଶୁଖି କରିକିରି, ଧାନ୍ ସବୁ ବସ୍ତାରେ ଭରା ହେଇକିରି ପ୍ୟାକିଂ କରିକିରି ମେସିନ୍ ମାନେ ହଲର୍‌କେ ପଠା ହେଲା। ତ ସେଥିର୍ ବି ମୁଇଁ କିଛି ଭିଡ଼ିଓ ସୁଟ୍ କରିନି, କାଏଁ କହିଲେ ସେଇ ଭିଡ଼ିଓ ମାନେ ବିଲକୁଲ ବି ଭଲ୍ ନି ଲାଗେ, ସେଥିଲାଗି ମୁଇଁ ଭିଡ଼ିଓ ସୁଟ୍ ନି କରି। ଆଉ ଏଇଟା ଇଭିନିଂ ଟାଇମ୍‌ର ବ୍ଲଗ୍ ବନଉଛେଁ ମୁଇଁ। ଆଉ ଆମେ ଯାଇଥିଲେ ଆଜ୍ ସୁନ୍ଦରଗଡ଼, ସଣ୍ଡେ ଆଜକା, ଛୁଟି ଦିନେ ବେଲେ ବାବୁ ସଙ୍ଗେ ଯାଇଥାନ୍ ସୁନ୍ଦରଗଡ଼, ଟିକେ କିଛି କାମ ଥିଲା। ତାରପରେ ମୋର୍ ଏଖେନ୍ ଇଟା ରନ୍ଧାବଢ଼ା ଷ୍ଟାର୍ଟ କରବି ମୁଇଁ। ଟାଇମ୍ ହେଇଗଲାନ 4:30। ଆପଣମାନେ ତ ଜାନିଛନ୍, ଆମେ ଜଲ୍ଦି ନ ରନ୍ଧାବଢ଼ା କରସୁଁ, ମା ଆଉ ଜଲ୍ଦି ଖାଏସନ୍। ଆଉ ଜଲ୍ଦି ନ ରନ୍ଧାବଢ଼ା କରଲେ କାଁ ହେସି କି ନିଜକେ ଫ୍ରି ଲାଗ୍ସି। ଆଉ ଯେହେତୁ ଦୁକାନଟେ ଅଛି ବେଲେ ଦୁକାନ ମତେ ଯିବାର୍ ଲାଗି ପଡ଼୍ସି, ସେଥିଲାଗି ମୁଇଁ ଜଲ୍ଦି ନ ରନ୍ଧାବଢ଼ା କରିଦେସି। ଆଉ ସକାଳ ବେଲେ ନନି ଛୁଆ ହେଲ୍ପ କରସନ୍, ସେମାନେ ବି ରାନ୍ଧସନ୍। ତ ଏନ୍ତା ଆମର୍ ଚାଲିଥିସି କହୁନ୍। ଆଉ ଏଖେନ୍ ଚା ନାସ୍ତା କଲେନ ମା ଆଉ ଚା ଚୁଇ ପିଇଲେନ। ଆଉ ମୋର୍ କାମ୍ ଅଛି, ଏଖେନ୍ ମୁଇଁ ଅନ୍ଧନ ଦେଇକିରି ଭାତ ଭୁତା ରାନ୍ଧବି। ଆଉ ଛୁଆମାନେ ଟିକେ ବୁଲି ଯାଇଛନ୍ ଇଦି ସିଦି ସାଇକେଲ ବାହାର କରିକିରି। ଆଉ ଭଲ୍ ଲାଗ୍ସି, ସେମାନେ ବି ଟିକେ ବୁଲି ବୁଲା ଆଇଲେ ତାଙ୍କେ ବି। ତ ଚାଲୁନ୍, ମୁଇଁ କାଁ କାଣା କରୁଛେଁ ଆପଣମାନକେ ଫିର୍ ସେୟାର କରବି। ଆଉ ଆଜ୍ କାଁ କାଣା କରବି ଯେ ଇଭିନିଂର ବ୍ଲଗ୍, ନହେଲେ ସକାଲେ ବି କଣ୍ଟିନ୍ୟୁ କର୍ମା। ତ ଇନେ ଦେଖୁନ୍, ମୁଇଁ ପଲେଇ ଆସ୍ଲି କିଚେନ୍‌କେ। ଆଉ ଟାଇମ୍ ହଉଥିଲା ଏଇଟା ସନ୍ଧ୍ୟା ଟାଇମ୍‌ର। ଭାତ ରାନ୍ଧିକିରି ସାରିଦେଲିନ, ଆଉ ଏଖେନ୍ ଖାଲି ବାକି ଅଛେ ତୁନ୍ ତୁନା ଟିକେ ରାନ୍ଧବାରଟା। ଆଉ ମୁଇଁ ଆଜ୍ ରାନ୍ଧୁଛେଁ ମାଛ୍, ଏଇଟା ଛନା ହେଇକିରି ରଖା ହେଇଥିଲା। ତ ଆଜ୍ ସଣ୍ଡେ ଯେହେତୁ ଟିକେ ଇଚ୍ଛା ହେଲା, ସମସ୍ତେ ଟିକେ ଖାଇ ପାରସନ୍, ସେଥିର୍ଲାଗି। ଆଉ ଇନେ ମୁଇଁ ମାଛ୍‌କେ ଫ୍ରାଏ କରି ରଖିଦେଇଥିଲି। ତାରପରେ ଇନେ ମୁଇଁ ମସଲାଟାକେ ପିସିଦେଲିନ ଗ୍ରାଇଣ୍ଡରରେ। ତାରପରେ ଇନେ ରାନ୍ଧିଦେବି। ଆଉ ସିଆଡ଼େ ଦୁକାନ ଲାଗି ଦୁଇଥର ତିନିଥର ଡାକୁଛନ୍, ଫେର୍ ବନ୍ଦ କରସି, ଫେର୍ ଯିସି ହେନ୍ତା। ଆଉ ନନି ଛୁଆମାନେ ଯିସନ୍ ଯେ ସେମାନେ ବି ଟିକେ ଯେ ଯେନ୍ତା ମାନେ ମତେ ନ ଡାକସନ୍ ନା ବେଲେ ସେଥିର୍ଲାଗି, କାଁଜେ ଉଧାର ବାଡ଼ି ଆମର୍ ଗାଁ ଗହଲିର ଦୁକାନ ମାନେ ଏନ୍ତା ଗାଁ ଗହଲି ଥି ଉଧାର ବାଡ଼ି ବି ଚଲସି, ତ ସେଟା ଛୁଆମାନେ ନି ଜାନନ୍। ତ ସେଥିର୍ଲାଗି ଆଉ ଇନେ ମୁଇଁ ମସଲା ପିସିକିରି ସାରି ଦେଇଛେଁ। ତାରପରେ କଢ଼େଇ ବସେଇକିରି ଇଟା ମୁଇଁ ରାନ୍ଧି ଦଉଛେଁ ମାଛ୍‌କେ। ଆଉ ସେଟା ବି ପୁରା ଲଟପଟ ଟାଇପ୍‌ର। ହଁ, ଭାତ୍ ଅଛି, ଦାଏଲ୍ ଅଛି, 12 ବଜେର୍ ସବୁ ତୁନ୍ ଶାଗ୍ ମାନେ ଅଛି ନ। ଆଜ୍ଞା ନି ଆସିନା, ସୁନ୍ଦରଗଡ଼ନୁ ପୁରା ଲେଟ୍‌ରେ ଆସିଲେ ବେଲେ ସେଥିର୍ଲାଗି ଅଛି ନ ସବୁ ତୁନ୍ ଶାଗ୍ ମାନେ। କାଏଁ ମାନେ ବେକାର୍ ଥି ୱେଷ୍ଟ କାଏଁ କର୍ମା କହିକିରି ରାତି ବି ଖାଇଦେସୁଁ ଆମେ। ଆଉ ଅଣ୍ଡା ବି ବନାବେ ଯେ ବାବୁ ଯଦି ନି ଖାଏ କହେବା ମାଛ୍ ହେଲେ, ସେ ଟିକେ ପସନ୍ଦ ନି କରେ ନା ଇ ସବୁ ଜିନିଷ୍ ମାନେ। ଚିକେନ୍ ହେଲା, ମଟନ୍ ହେଲା, ଏତେ ପସନ୍ଦ ନି କରେ, ତ ଫିସ୍ ହେଲା ବେଲେ ସେଥିର୍ଲାଗି ତାର୍ ଲାଗି ଅଣ୍ଡା ବନାବା, ଯଦି ନି ଖାଏ କହେବା ହେଲେ। ଆଉ ମୁଇଁ ଇଆଡ଼େ ମସଲାକେ କଷି ଦଉଛେଁ ଆଉ ମାଛ୍‌କେ ରାନ୍ଧିଦେବି। ବାପା ଆଉ ତ ଜଲ୍ଦି ଖାଏସନ୍ ବେଲେ ସେଥିର୍ଲାଗି ତାଙ୍କର୍ ଲାଗି ହିଁ ମତେ ଜଲ୍ଦି ବନାବାର୍ ଲାଗି ପଡ଼୍ସି ଖାନା ପିନା। ତ ହେନ୍ତା ଆଉ ଆଜ୍ ସନ୍ଧ୍ୟା ବେଲେ ଟିକେ ଲେଟ୍ ହେଇଗଲା, ହେନ୍ତା ହିନ ଇଦି ସିଦି କଥା ଲାଗିଥିଲି, ଖାଲି ଭାତ୍‌କେ ରାନ୍ଧିଲି ଆଉ ଟିକେ ଲେଟ୍ ହେଇଗଲା, ନାଇଁହେଲେ ଆଉ ଜଲ୍ଦି ମୁଇଁ ରାନ୍ଧି ପକାସି। ଆଉ ସତ୍ କଥା କହେଲେ ଦୁଇ ବରନ୍, ତିନ୍ ବରନ୍, ପୁରା ତିନ୍ ଚାର୍ ବରନ୍ ବି ହେଇଯିସି ବେଲେ କଚ୍ କଚ୍ ଲାଗ୍ସି, ମାନେ ସେ ବାବୁ ଇଟା ନି ଖାଏ, ସେଟା ନି ଖାଏ କରୁଥିସି ହେନ୍ତା। ତ ଇନେ ଦେଖୁନ୍, ସେ ନନି ଛୁଆ ବି ପଲେଇ ଆଇଛେ, କିନ୍ତୁ ଭିଡ଼ିଓ ହଉଛେ କହିକିରି ସେ ବିଲକୁଲ ବି ନି ଜାନି। ଆଉ ପରେ କା ଦେଖଲା, ଆଉ ପଛେ ସେନୁ ହେଟା ପଲେଇଗଲା। ଲାଷ୍ଟରେ ସେ ନନି କହିଦେଲା ସାନ୍‌ଟା ତ ବେଲେ ସେଥିଲାଗି, ଆଉ ସେ ବିଲକୁଲ ବି ନି ଜାନି। ତ ହେନ୍ତା ଦେଖଲା ଆଉ ହେଟା ପଲେଇଗଲା ବେଲେ ମୁଇଁ ବି କାଟିଦେଲି ଟିକେ, ଆଉ ତାରପରେ ଦେଇ ଦେଇଛେ। ଆଉ ଇନେ ମୁଇଁ ମସଲା କଷିକିରି ଦେଇ ଦଉଛେ ମାଛ୍କେ। ତାରପରେ ମୋର୍ ଇଟା ହେଇଯିବା ମସଲା ବାଲା ମାଛ୍। ତ ପୁରା ଝୋଲ୍ କଲେ ବିଲକୁଲ ଭଲ୍ ନି ଲାଗେ, ଆରାମସେ ପୁରା ଲଟପଟ ଥିବା, ବହୁତ ବଢ଼ିଆ ଲାଗ୍ସି। ଆଉ ଆରାମସେ ବି ବନେଇ ହେସି ବଏଲେ। ସେଥିର୍ଲାଗି ମୁଇଁ ଇଟା ନନି ଛୁଆକେ କହୁଥିଲି କି ତୁଇ ଦେଖ, ବାବୁର୍ ଲାଗି ଯେନ୍ଟା ବି ବନାବୁ ବନେଇ ଦେବୁ କହିକି ବୋଇଲେ ସେ ହଁ କଲା। ବହୁତ ହେଲ୍ପ କରସି, ଲେକିନ୍ ଯାହା କହୁନ୍ ସବୁ ଜିନିଷ୍ର ସେ ଆଗୁଆ ଥିସି ପୁରା କାମରେ। ଇଟା ସେଟା ଯେନ୍ଟା ବି କହିଦେବେ ସେ ସବୁ କିଛି କରସି, ତ ବହୁତ ହେଲ୍ପ ମିଲିଯାଇସି। ଆଉ ଅନ୍ୟ ଛୁଆମାନଙ୍କର୍ ଲେଖି ଇଆଡ଼େ ସିଆଡ଼େ ବୁଲା କେନ୍ଦ୍ରା ଏସବୁ କିଛି ନି, ତ ହେଥିଲାଗି ଇ ଲୋକ୍କେ ବି ଟିକେ ବହୁତ ଫୁରସତ୍ ମିଲିଯାଇସି ଆଉ ସହଜ ପଡ଼ିଯାଇସି ପୁରା। ନହେଲେ ଭିଡ଼ିଓ ତ ମୁଇଁ ବିଲକୁଲ ଦେଇ ନି ପାରତି। ଭିଡ଼ିଓ ବନାଲେ କାଣା ହେବା, ଏଡ଼ିଟିଂ କରି ନି ପାରବେ, ଦେଇ ନି ପାରବେ ହେଲେ ବେକାର ନା। ହେଥିଲାଗି ଟାଇମ୍ ବହୁତ ଦରକାର। ତ ମୁଇଁ ଦୁକାନରେ ରହିକିରି ସବୁ କମ୍ପ୍ଲିଟ୍ କରି ପକାସି, ମୋର୍ ଭିଡ଼ିଓ ମାନେ ଅପଲୋଡ଼ କରି ପକାସି ଆଉ ଏଡ଼ିଟିଂ ବି କରି ପକାସି। ଆର୍ ରାତି କରବି ଗଲେ ବିଲକୁଲ ବି ନି ହେ। ତ ଦୁଇପହର ଟାଇମ୍ ଥି ଯେବେ ବି ହେବା, ଦୁଇପହର ଟାଇମ୍ ଥି ମୁଇଁ କରି ପକାସି ଏଡ଼ିଟିଂ। ଆଉ ଭିଡ଼ିଓ ତ ବନେଇଦେବି ଠିକ୍ ହେ, ବନାଲେ କାଣା ହେବା ହେନ୍ତା। ତ ହେଲ୍ପ କରସି ବେଲେ ସବୁ ମତେ ସୁବିଧା ମିଲିଯାଇସି। ତ ହେଟା ତ ଝିଅ ବେଟି ମାନେ ଥିଲେ ତ ଏତ୍କି ହେ, ଯାହା ବି କହୁନ୍, କିନ୍ତୁ କାଁ କରବେ, ମୋର୍ କିସ୍ମତ୍ଟା ଅଲଗ୍ ହେ। ମୁଇଁ ସେଟା ଆପଣମାନକେ ବତାବି ଆଉ ଗୁଟେ ବ୍ଲଗ୍ରେ। ଆଉ ଏବେ ତ ନାଇଁ। ଚାଲୁନ୍, ଆପଣମାନେ ରେଗୁଲାର ଦେଖତେ ଯିବେ ହେଲେ ଜାନି ପାରବେ। ଆଉ କାଣା କହେବି, ତ ଇନେ ମୁଇଁ ରନ୍ଧା ବଢ଼ା ବି ହେଇଗଲାନ। ଆଉ ମା'ର ଦେହ ବିଲକୁଲ ଭଲ୍ ନି ରହବାର୍ ବେଲେ ସେଥିଲାଗି ହମକେ ଟିକେ ବହୁତ ପ୍ରୋବ୍ଲେମ୍ ହଉଛେ। ଆଉ ନାନୀ ଆଉ ଆସଲେ ଆଉ ଥରେ ଘାଏ, ବୁର୍ଲା ନାହେଲେ ଯେନେ ହେଲେ ଟିକେ ଦେଖାଲେ ହେବା। ସବୁବେଲେ ଖାଲି ଦେହ ପାଏନ୍ ତାଙ୍କର୍ ଗଡ଼ବଡ଼ ହଉଛେ, ଯେନ୍ଟା କି ହାତ୍ ଦରଦ୍ ହଉଛେ, କେତେବେଲେ ମୁଡ଼୍ ଦୁଖଉଛେ କହୁଛନ୍, କେତେବେଲେ ସେ ସାଁସ୍ର ପ୍ରୋବ୍ଲେମ୍ ବାହାରି ଯାଉଛେ କହୁଛନ୍। ମାନେ ସବୁ ବିଭିନ୍ନ ଟାଇପ୍ର ତାଙ୍କେ ସବୁ ହଉଛେ। ତ ସେଟା ଆଜ୍ଞା ସାଙ୍ଗେ ଆମେ କଥା ହଉଥିଲୁ, ଆଉ ଆଜ୍ଞାର ବିଲକୁଲ ବି ଫୁରସତ୍ ନିନ, ତାଙ୍କର୍ କାମ୍ ଇଦି ସିଦି ପଲେଇ ଯାଇସନ୍ ବେଲେ, ଫିର୍ ବି ଆମେ ଯେନ୍ତା ବି ନେମୁ କହିଦେଇଛେ ମୁଇଁ ନାନୀକେ। ଆଉ ଏଖେନ୍ ତ ଆଦେ ବରି ପକା ବି ଟାଇମ୍ ହେଲାନ, ମୁଇଁ ବି ଦେଖୁଛେଁ କେଭେ ବରି ଟିକେ ପକାମୁ ହେଲେ ଠିକ୍ ହେବା। ଆଉ ବରି ଟିକେ ବନେଇଥିଲେ ଖାଇ ହେସି, ପଛେକା ତ ଭଲ୍ ଲାଗେନି। ଏଖେନ୍ ଠିକ୍ ସିଜନ୍ ଅଛେ ବରିର, ପଛେ ବନାଲେ କାଁ କର୍ମା? ଯେନ୍ତା କି ହେଣ୍ଡୁଆ ନାନୀ ଆଉ ଆନିଦେଲେ ପରେକା ପଛେ ଭାଜୁଛୁଁ, ଭଲ୍ ନି ଲାଗେ। ଯେନ୍ ସିଜନ୍ରେ ଯେନ୍ଟା ଖାଇଲେ ଟିକେ ଭଲ୍ ଲାଗ୍ସି। ଆଉ ତ ଆଜିର୍ ବ୍ଲଗିଂଟା ଇ ସବୁରେ ଥିଲା କହୁନ୍, ଆଉ କାଣା। ତ ଇନେ ଦେଖୁନ୍, ମୁଇଁ ମୋର୍ ମସଲା ବି ହେଇଗଲା, ଆଉ ତାର୍ ପରେ ମୁଇଁ ଇଟା ମାଛ୍କେ ଦେଇଦେଲି। ଆଉ ଇଟା ମସଲା ପୁରା ଲଟପଟ ଟାଇପ୍ର ଥିବା, ଝୋଲ୍ ବିଲକୁଲ ବନା ନି ହେ, ଦାଏଲ୍ ବି ଅଛି, 12 ବଜେର୍ ସବୁ ଶାଗ୍ ତୁନ୍ ମାନେ ଅଛି ନ, ତ ସେଥିଲାଗି। ଆଉ ଇନେ ମୁଡ଼୍ ଦୁଇଟା ଆଉ ଲେଞ୍ଜ ଦୁଇଟା ବନା ହେଇଛେ, ବାକି ମାଛ୍ଟା ରଖା ହେଇଛେ, କାଁଜେ କହିଲେ ଆଉ ଥରେ ଫ୍ରାଏ କରାହେବା। ବାବୁ ଯଦି ଖାଏବା ବେଲେ ତ ତାର୍ ଇଚ୍ଛା, ଆର୍ ନି ଖାଏଲା କେଲେ ସେଟା ଥିବାନ ହେନ୍ତା। ଆଉ ଇ ଏନ୍ତା ସବୁ ଜିନିଷ୍ ମାନେ ପସନ୍ଦ ନି କରେ, ମସଲା ଫସଲା ଦିଆ ମାଂସ ହଉ କି ଚିକେନ୍ ହଉ କି ମଟନ୍ ଯାହା ବି ହଉ, କିଛି ନି ଖାଏ। ତ ତାର୍ ଲାଗି ରଖା ହେଇଛେ। ତ ଏତ୍କି ନ ଥିଲା। ଆଉ ମା ଆଉ ତ ଜାନୁଛନ୍, ସେ ମାଛ୍ ଏଖେନ୍ ଖାଏବାନି ତାଙ୍କର୍ ସାଁସ୍ ଲାଗି, ବେଲେ ଏଥିଲାଗି ଚାର୍ ପିସ୍ ନ ବନା ହେଇଛେ। ଆଉ ବେଶୀ ବନା ନି ହେଇ, ଯିଏ ଯଦି ଚାହେଁବା ବେଲେ ଶୁଖା ବାଲାଟା ଖାଇପାରବା, ହେନ୍ତା ଏ। ଆଉ ଆମର୍ ଘରଟା ଆପଣମାନେ ଜାନୁଛନ୍, କିଏ କାଣା ଖାଏବା ଯେ କିଛି ଆଉ ଠିକ୍ ଠିକ୍ ନାଇଁ ନ, ହେନ୍ତା ଲେଖିଏ। ତ ଇନେ ରେଡ଼ି ହେଇଗଲା ମୋର୍ ମାଛ୍ର ତରକାରୀ। ତ ଆଜିର୍ ବ୍ଲଗିଂଟା ମୋର୍ ବହୁତ ଛୁଟିଆଟା, କାଁଜେ କହିଲେ ମୁଇଁ ବେଶୀ ଲମ୍ବା କରି ନି ପାରି ଆଜକା, ସର୍ଟକଟ୍ରେ ମୁଇଁ ବନେଇ ଦେଇଛେ। ଆଉ ଆପଣମାନକେ ମୋର୍ ବ୍ଲଗ୍ଟା କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ମୋର୍ ଛୁଟିଆ ଭିଡ଼ିଓଟା, ଆଉ ଆଶା କରୁଛେଁ କି ଭଲ୍ ଲାଗିଥିବା ଆପଣମାନକେ। ଯଦି ଭଲ୍ ଲାଗିଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିକି ଦେଖବେ। ଆଉ ଚ୍ୟାନେଲ୍ରେ ଯିଏ ନୂଆ ଅଛନ୍ ଆଉ ଯିଏ ବି ପୁରୁଣା ଅଛନ୍, ସେମାନକେ ତ ମୋର୍ ତରଫନୁ ବହୁତ ବହୁତ thank you. ଆପଣମାନେ ଦେଖୁଛନ୍, ସପୋର୍ଟ କରୁଛନ୍, ଯାହା ବି ହଉ। ତ ଏନ୍ତା ଫିର୍ ନେକ୍ସଟ ବ୍ଲଗ୍ରେ ମୁଇଁ ଦେଖା ହେବି ଆଉ ଭଲ୍ ଭଲ୍ ବ୍ଲଗ୍ ବନାବା ଲାଗି ଚେଷ୍ଟା କରବି। ତ ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।